ଆମର୍ ଇ କୋଶଲ ମାଟିର କଲାକାରମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ଆମର୍ ଯଶୋବନ୍ତ ଗୋ ମାମୁଁ, ଆର୍ ଟାଇଟେଲଟା ମୋର୍ ଗୋଟେ କୁଆଁର। ବିରିୟାନୀ ଖାଇଦେଲା ପେଟେ, ଆର୍ ସେଟା ପଳେଇ ଆଇବା। ନାଇଁ କାଁ? ହେତିର୍ ଲାଗି ଖନ୍ଦଲା ବୋହିକରି ପଳେଇ ଆଇଛନ୍। ମାମୁଁ ଗୋ, ଆରେ ନାଁଟା ମୋର୍ ଯଶୋବନ୍ତ ଗୋ ମାମୁଁ, ଟାଇଟେଲଟା ମୋର୍ ଅଟେ କୁଆଁର। ଆରେ ମୁଇଁ ଯାହାର୍ ଘରର୍ ଗେଲେ କି ଝିଅ ଗୋ, ତାଙ୍କର୍ ନାମ ଚନ୍ଦ୍ରଶେଖର। ଆର୍ ଲୁକା ଛୁପା ମୁଇଁ ତମକୁ ମାମୁଁ ଗୋ କହୁଛେଁ ମୋର୍ ଫୋନ୍ ନମ୍ବର। ଆର୍ 7327996680। ଆର୍ ଲୁକା ଛୁପା ମୁଇଁ ତମକୁ ମାମୁଁ ଗୋ କହୁଛେଁ ମୋର୍ ଫୋନ୍ ନମ୍ବର। କାଣା? ବୁଆ, ତମେ ଫୋନ୍ ଧରୁଛ? ହଁ ଗୋ ମାମୁଁ, ଆମର୍ ନନୀ ଫୋନ୍ ଧରସନ୍। କାଏଁ ଫୋନ୍ ଗୋ? ମାମୁଁ ଗୋ, ସେ ଝିଅ ଫୋନ୍ ଧରସି, ଝିଅ ଫୋନ୍। ମୁଇଁ ଯେ ପୁଅ ଫୋନ୍ ଧରସି। ପୁଅ ଫୋନ୍ ମାନେ କେନ୍ ଥିସି କଁ? ଆମେ ଗୁଟେ ମଗେଇଛୁଁ। ରୋହିଖିଆ, ସେ ରେଡ୍ ସେଟ୍ ବଲସନ୍। ଓହୋ, କାଣା, କାଣା? ରେଡ୍ ସେଟ୍ ବଲସନ୍ ଗୋ ପିଲା। ଏଣୁ ରେଡ୍ ସେଟ୍? ରୋହିଖିଆ। ନାଇଁ ସେ, ମାମୁଁ ଗୋ, ହେଟା ଏଭେ ନୂଆ ଲଞ୍ଚ କରିଛେ। ଗଲା ଦେଖ, ହେଦେ କହୁଥିଲି କି ନି, ସତର୍କ ହ ବୋଲିକରି। ମାମୁଁ ଗୋ, ଲୁକା ଛୁପା ମୁଇଁ ତମକୁ ମାମୁଁ ଗୋ କହୁଛେଁ ମୋର୍ ଫୋନ୍ ନମ୍ବର। ଆର୍ 7327996680। ମାମୁଁ ଗୋ, ଜାନିଛ ପତା ଠିକାନା। ମାମୁଁ ଗୋ, ହେ ପତାକେ ଆର୍ ଠିକାନାକେ ରଖିଥ। ଯେ ନନୀ ଲୋ, ସେ ରୂପେ ଏବଂ ନିତୁର ମନସ୍କାମନା ପୂର୍ଣ୍ଣ ହଉ ବୋଲେ ଆନନ୍ଦ କବା। ହରି ବୋଲ। ଭଗବାନ ତାଙ୍କର ଯୁଗ ଯୁଗରେ ଉନ୍ନତି କରନ୍ତୁ ବୋଲେ ଆନନ୍ଦ କବା। ହରି ବୋଲ। ତାଙ୍କର ସର୍ବକାମନା ସିଦ୍ଧି ହଉ ବୋଲେ ଆନନ୍ଦ କବା। ହରି ବୋଲ। ମାମୁଁ ଗୋ, ଆର୍ ବୁଲି ଆଏବ ଗୋ ମାମୁଁ, ଯାହତେ ଗାଁ ମୋର୍ ଗାଁ। ଆର୍ ଯଦି ବୁଲି ଯିବ ତମକୁ ମାମୁଁ, ଦେମୁ ଆମେ ତୁହି ଟାଟିନା। ଆର୍ ବୁଲି ଯାଏବ ଗୋ ମାମୁଁ, ମାଘ ଯାହତେ ଗାଁ ମୋର୍ ଗାଁ। ଆର୍ ଯଦି ବୁଲି ଯିବ ତମକୁ ମାମୁଁ, ଦେମୁ ଆମେ ଦୁଇଟା ଚିହ୍ନା। ଆଇଲା ମଟର, ଗଲା ମଟର। ଏହେ, ଆଇଲା ମଟର, ଗଲା ମଟର। ମୋର୍ ସାଙ୍ଗେ ଭଟର ଭଟର। ତୁମର ଘରେ ବେଠା। ଦୁଇଟା ମା ହେଲଗୋ ମାରି ଛାଡ଼ିଦେଲେ ତୁମର ହଇତା। ମୁଇଁ ପରେ ତିନିଟା ମା, ମା ଗୋ, ମୁଇଁ ଶାଦି ନାଇଁ ହେବାର୍ କେ ମୁଇଁ ବର୍ବାଦ ହେଇକି ରହେ। ହେନ୍ତା କେଁ? ହଏ, ହଏ। ଏହେ, ମାଲ ମାରେ ଗଲା ମାଲ କୁଟୁରୁ। ଏହେ, ମାଲ ମାରେ ଗଲା ମାଲ କୁଟୁରୁ। ଦୁର୍ଗା କମଲା ଗୋ, ଏ ମାଲେ ଲାଭ ନାଇଁ ଯେ। ଏ ମାଲେ ଲାଭ ନାଇଁ ଯେ, ବେଲୁ ଦାଦା ଶୁଏ। ତତେ ଲାଗେ ରୋହିଖିଆ, ନା ଗୋ, ମୋର୍ ଲଭର ଥିଲେ କାନ ମୁଇଁ ଚାଟିଂ କରତି, ରାତି ସାରା ଭିଡିଓ କଲ୍ ଥି କଥା ହେତି। ହଏ, ହଏ। ନାଇଁ ନ ଆର୍ କା କରମି, ଓ ଚିନ୍ତା ନାଇଁ, ଶୁଇମି। ହେନ୍ତା କାଁ? କାମ ନାଇଁ କି ଧାମ ନାଇଁ, ନା। ଏ ଆମର କିଶନାର ସାଙ୍ଗେ ଖାନେ ଯାଇକି ଚାଟିଂ କରତୁ। ବିଲା ତ ଶାଦି ହେବା। ପାଖେ ଯ। ହଁ, ନାଇଁ କହନ। ମାମୁଁ ଗୋ, ଆର୍ ପଞ୍ଚାୟତ କଲାପଥର, ଥାନା ଆମର ସୋନପୁର ଗୋ। ଥରେ ଯଦି ଆଏବ। ବୁକି ଦେମୁ ଗୋ। କେଭେ ସତେ ନାଇଁ ପାର ହୁଇ। ଆର୍ ମୁଇଁ ତ ଗୁଲାପି ଗାଲି ଗୋ, କେନ୍ ଆଡ଼େ ଗଲେ ଚାଲିମା, ତ ଚାପିଲେ ମାରସନ୍ ଟୋପା ଗୁଲି। ଆର୍ ଫୁଲ୍ ଗୁଟେ ଫୁଟିଥିଲେ ଗୋ, ଭମର ଯେନ୍ତା ବସେ ଡାଲେ ମା, ରସ କେତା ଚୁବୁଥିମି ବଲି। ଆର୍ ମୋର୍ ନାଗି ସେ ମୋର୍ ମନି ଫୁଲ୍ ଗୁଟେ ଗୋ, ତୁଲି ନେବ ମନ୍ କଲେ। ଆର୍ ଜଣେ ଖାଲି ହେବ ମୋର୍ ମନର ରାଜା ଗୋ, ନାଇଁ ପଡ଼େ କାକା ଜାଲେ। ମାମୁଁ ଜାନେ ତ ପତା ଠିକାନା। ହେଲେ ମାମୁଁ ଗୋ, ଆସିକରି ଆମର କଳାର ସମ୍ମାନ କରି କିଛି ଟଙ୍କା ପ୍ରଦାନ କରିଛନ୍। ସେ ଆମର ରୁମେ ଏବଂ କ୍ଷୀରର ମନସ୍କାମନା ପୂର୍ଣ୍ଣ ହଉ ବୋଲାନ୍ ଦେଖବା। ସେଇ ମା ଦୁର୍ଗେ ଦୁର୍ଗତି ନାଶିନୀ, ସେଇ ମା ଦକ୍ଷିଣ କାଳୀ, ସେଇ ପ୍ରଭୁ ମହାଦେବ ବାବା କିମ୍ବା ସେଇ ମା ପାର୍ବତୀ ତାଙ୍କର ଦୁଃଖ ଖଣ୍ଡନ କରନ୍ତୁ ବୋଲାନ୍ ଦେଖବା। ଆଉରି ବାରେ, ଆର୍ ବୁଲିଆ ହେବ ଗୋ ମାମୁଁ, ଯାହତେ ଗାଉଁଟା। ଆର୍ ଯଦି ବୁଲି ଯିବ ତମକୁ ମାମୁଁ, ତେମୁ ଆମେ ଦୁଇଟା ଚିଠା। ଆରେ ବୁଢ଼ା, ତୁଇ କାହିଁ ଘରକେ ଯାଇଥିଲୁ ରେ ପିଲା? ମାମୁଁ ଗୋ। ଆମର ଖାଲି ଅପରେଟରଟା ରହିଗଲା। ଆମର ନନୀ କାଣା ପଚରଉଛନ୍ ଯେ, ସେଟା ଉତ୍ତର ଦିଅ। ମାମୁଁ ଗୋ, ଆରେ ମୋର ଭାଇ ତାଙ୍କ ନା କନେ ହେଲା କି ନେ ଗୋ? ନାଇଁ ହେବାର ଦା। କେନ୍ତା? ବୋଲେ ନି ହଏ। ହଏ। ଇନଟା କହ ବୋଲ। ନା ଗୋ, ଇନ ନା ହଏ। ହଁ। ନା ଗୋ, ସତେ। ହେ ବହୁ। ହଁ। ହେନା ଉପରେ ନି ଚଲେଲ। କେନା ଚଲବା ଲୋ? ଇକେ ଆସିଛ, ଇନ ନା ଉପରେ କହେ, ମାମୁଁ ନେ ଛାଡ଼ବେ। ସତେ କେଁ? ହଏ। ହେଲେ ହେନ୍ତା ନାଇଁ କହେ, ମୁଇଁ ତମକୁ କେନ୍ତା କହେମି ଜାନିଛ? ମୋର୍ ସତ୍ୟ, ତ୍ରେତୟା, ଦ୍ୱାପର ଏବଂ କଳି ଚାରି ଯୁଗର ନାଁ ବୁଝେଇ କରି କହି ଦଉଛେ। ସତେ କେଁ? ଓ, ତମର ଚାରି ଯୁଗର ଜନ୍ମ, ଆର୍ ହଁ, ନା? ହଁ। ସତେ କେଁ? କେନ୍ ଯୁଗରେ କେନ୍ ନାଁ ମୁଇଁ ପାଇଥିଲି, ଆର୍ କେନ୍ ଅବତାର ହେଇଥିଲେ ବୁଝାଇ। କାହାର ଗର୍ଭରେ ଜନ୍ମ ହେଇଥିଲି, କେନ୍ ଅବତାର ହେଇଥିଲି, କହି ଦଉଛି ଗୋ ମାମୁଁ। ଆର୍ ତମର ମନ ଧ୍ୟାନ ଦେଇକରି ଶୁଣୁଥିବ ଗୋ ପିଲା। ଆର୍ ଯୁଗେ ଯୁଗେ ଜନ୍ମ ହେଲି। ସତେ। ଆର୍ କୃଷ୍ଣ ସଙ୍ଗେ ବିହରିଲି। ମୁଇଁ ରାଧିକା ହେ ମତେ ଡାକ ରାଧା, ରାଧା ବୋଲି। ହେ ମତେ ଡାକ ବାଡ଼ି, ବାଡ଼ି ବୋଲି। ଏ ବୁଆ ଗୋ ମା। ଏ ମତେ ଡାକ ବାଡ଼ି, ବାଡ଼ି ବୋଲି। ଏ ବଏଲା। ହେନ୍ତା କେଁ ମାମୁଁ ଗୋ? ଆର୍ ଯୁଗେ ଯୁଗେ ଜନ୍ମ କରି କୃଷ୍ଣ ସଙ୍ଗେ ବିହରିଲି। ଆର୍ ଯୁଗେ ଯୁଗେ ଜନ୍ମ କରି କୃଷ୍ଣ ସଙ୍ଗେ ବିହରିଲି। ମୁଇଁ ରାଧିକା। ଏ ମତେ ଡାକ ରାଧା, ରାଧା ବୋଲି। ରାଧିକା। ମାମୁଁ ଗୋ, ସେ କ୍ଷୀର ମାଝି ସାବିତ୍ରୀ ପଟେଲ ଏବଂ ମନସ୍କାମନା ପୂର୍ଣ୍ଣ ହଉ ବୋଲ ଆନନ୍ଦ କୁମାର। ତାଙ୍କର ଯୁଗ ଯୁଗର ଉନ୍ନତି ହଉ ବୋଲ ନନ୍ଦ କୁମାର। ତାଙ୍କର ସପରିବାର ଖୁସିରେ ରହିଥାନ୍ ବୋଲ ନନ୍ଦ କୁମାର। ମୁଇଁ ରାଧିକା ହେ ମତେ ଡାକସନ୍ ରାଧା, ରାଧା ବୋଲି। ମାମୁଁ ଗୋ, ତମର ହେ ଗାଡ଼ି ଜହ ସାଉଣ୍ଡ ହଉଛେ, ହେ ତାକେ ଧର। ବଡ଼ା ରେଶମୀରେ ଅଛେ ହେଟା କେନେ, ହେଥିର୍ ଲାଗି। ପିପ୍ ପିପ୍ ମହାନ ବଜା ବାଜୁଛେ, ପିପ୍ ପିପ୍ କରୁଛେ। ନାଇଁ କାଁ? ନନୀଲ, ସର୍ବପ୍ରଥମରେ କେନ୍ ଯୁଗ ଆସବା? ତାପରେ ସର୍ବପ୍ରଥମରେ ସତ୍ୟ ଆସବା। ତାରପରେ ସର୍ବପ୍ରଥମରେ ସତ୍ୟ ଯୁଗ ଆସବା। ନାଇଁ କାଁ? ଆର୍ ସେ ସତ୍ୟ ଯୁଗରେ ଜାଣ ଆର୍ ମୁଇଁ ତ ଭୃଗୁ ଋଷି କୁଳ ଜନ୍ମ ଗୋ ମାମୁଁ, ଭୃଗୁ ଋଷି କୁଳ ଜନ୍ମ। ଆଗୋ, ଆଗୋ, ଆଗୋ। ଆର୍ ଭୃଗୁ ବରୁଣ। ଆଗୋ, ତମର ନନୀ ପଇସା ଚୁନ୍ନିଟା କାଁ ଗୋ? ହଏ, ହେଥିର୍ ଲାଗି। ସବୁ ଯା ଖୋଲି ନେଲେ ନା ତମେଟା। ହେନ୍ତା କେଁ? ଆର୍ ସେ ସତ୍ୟ ଯୁଗରେ ଜାଣ, ଆର୍ ମୁଇଁ ତ ଭୃଗୁ ଋଷି କୁଳ ଜନ୍ମ ଗୋ ପିଲା, ଭୃଗୁ ଋଷି କୁଳ ଜନ୍ମ। ଆର୍ ଭୃଗୁ ବରୁଣଙ୍କୁ ଦେଲେ ଆର୍ ବରୁଣ ମତେ ପାଳିଲେ ଗୋ ପିଲା, ବରୁଣ ମତେ ପାଳିଲେ। ମାମୁଁ ଗୋ, ଇଟା ହଉଛେ ସତ୍ୟ ଯୁଗର କଥା। ମାମୁଁ ଗୋ, ଢୁଲିଆ କଳାରେ, କୁଟିଲା କଳାରେ କିମ୍ବା ରାଧା କଳାରେ ଆସି ସେଇ ମା କିଛି ଟଙ୍କା ପ୍ରଦାନ କରିଛନ୍। ସେଇ ନିତ୍ୟ ଆଉ ସାବିର ମନସ୍କାମନା ପୂର୍ଣ୍ଣ ହଉ ବୋଲେ ଆନନ୍ଦ କୁମାର। ଭଗବାନ ତାଙ୍କୁ ଦୀର୍ଘାୟୁ କରି ରଖିଥାଉନ୍ ବୋଲେ ଆନନ୍ଦ କୁମାର। ତାଙ୍କୁ ବୁଦ୍ଧି ବିଦ୍ୟାରେ ଆଗେଇ ନଉନ୍ ବୋଲେ ଆନନ୍ଦ କୁମାର। ଆଉର୍ ବାରେ ସେଇ ସତ୍ୟ ଯୁଗର କଥା ଇଟା ଗୋ ମାମୁଁ। ସେଇ ଭୃଗୁ ଋଷି କୁଳେ ଯେତେବେଳେ ଜନ୍ମ ହେଲି, କେନ୍ତା କଲେ ଜାନିଛ? ବରୁଣ ରାଜାଙ୍କୁ ସମର୍ପି ଦେଲି। ହେଲେ ସେ ବରୁଣ ଘରେ ଯେନେ ମୁଇଁ ଯାଇକରି ରହିଲି, ସତ୍ୟ ଯୁଗରେ ମୁଇଁ କେନ୍ ନାଁ ପାଇଥିଲି ଜାନିଛ? ମୋର୍ କେନ୍ ନାଁ ଥିଲା ସତ୍ୟ ଯୁଗରେ, କେନ୍ ଅବତାର କହିଦେମି। ଆର୍ ବରୁଣ ଘରେ ରହିଲି, ନାମ ଦେଲେ ଲକ୍ଷ୍ମୀ ବୋଲି। ଆର୍ ବରୁଣ ଘରେ ରହିଲି, ନାମ ଦେଲେ ଲକ୍ଷ୍ମୀ ବୋଲି। ମୁଇଁ ରାଧିକା। କେ ମତେ ଡାକସ ରାଧା, ରାଧା ବୋଲି। ମାମୁଁ ଗୋ, ସତ୍ୟ ଯୁଗ ଗଲା, ତାପରେ ଆମର୍ ନନୀକେ ପଚରୁଛେ, କେନ୍ ଯୁଗ ଆସବା ଯେ ବୋଲି, କହ ତ। ତାପରେ ତ୍ରେତୟା ଆସବା। ତ୍ରେତୟା ଯୁଗ ଆସବା। ହଏ। ହେଲେ ସତ୍ୟ ଯୁଗରେ ତ ମତେ, ମାନେ, ମୁଇଁ ଯେତେବେଳେ ଜନ୍ମ ହେଲି ନେ ବନି, ମତେ ଦେଇଥିଲେ କାହାକେ ଜାନିଛ? କାହାକେ ରେ? ସେଇ ବରୁଣ ରାଜାଙ୍କୁ ଦେଇଥିଲେ। ସେଟା ମତେ ପର କରିଦେଲେ। ସେଟା ତାଙ୍କୁ ପର କରିଦେଲେ। ହଁ, ହେଲେ ତ୍ରେତୟା ଯୁଗରେ ଫେର କେନ୍ତା କରିଛ ଜାନୁଛ? କେନ୍ତା କଲେ ନା? ଆର୍ ତ୍ରେତୟା ଯୁଗର କାହାଣୀ। ଆର୍ ମୁଇଁ ତ ହେଲି ରାବଣ ନନ୍ଦିନୀ ଲୋ, ମୁଇଁ ହେଲି ରାବଣ ନନ୍ଦିନୀ। ରେ, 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 ଆସ, ଆସ, କାଁ ହେଲା ପଳଉଛ? କଳାର ସମ୍ମାନ କରିଛନ୍, ତାଙ୍କୁ ଭଗବାନ ସର୍ବେ ସୁଖେ ରଖିଥାଉନ୍। ସେ ଆମର ରୂପୀ ଏବଂ କ୍ଷୀରର ମନସ୍କାମନା ପୂର୍ଣ୍ଣ ହଉ ବୋଲାନ୍ ଦେଖବାର, ତାଙ୍କର ଚଳାପଥରେ ପୁଷ୍ପବୃଷ୍ଟି ହଉ ବୋଲାନ୍ ଦେଖବାର, ଭଗବାନ ତାଙ୍କର ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ କରନ୍ତୁ ବୋଲାନ୍ ଦେଖବାର, ଭଗବାନ ତାଙ୍କର ଦୁଃଖ ରୋଗ ସବୁ ନେଇକରି ସୁଖ ପ୍ରାପ୍ତି କରନ୍ତୁ ବୋଲାନ୍ ଦେଖବାର। ଯେ ଇଆଡ଼େ ଆସ, କାଁ ପଳଉଥିଲ? କାଁ ହେଲା ଯେ ଡର ଲାଗୁଛି? ରାବଣର କନ୍ୟା କି କନ୍ୟା? କନ୍ୟା ବୋଲନ୍ତେ ଯେ ଝିଅ, ରାବଣର ଝିଅ ବୋଇଲେ ରାବଣ ଅସୁର ହେଲା ବୋଲିକରି ମୁଇଁ ବି ଅସୁର ଏନ୍ କାଁ? ଯେ କାଁ କରମି, ତମକୁ ଗିଲମି? କିଛି ନାଇଁ କରେ। କେନ୍ତା ପ୍ରକାର ରାବଣଙ୍କର ଝିଅ ହେଇଛେ ଜାନିଛ? କେନ୍ତା ପ୍ରକାର ହେଲା? ସେଇ ଦଶାନନ ରାବଣ ଯାଉଥିଲେ ପ୍ରାର୍ଥୀ କରି। ତ୍ରେତୟା ଯୁଗର କଥା ଏଇଟା। ଯେତେବେଳେ ପ୍ରାର୍ଥୀ କରି ଯାଉଥିଲେ, କାହାକେ ନାଇଁ ମାନୁଥାଇ, ଅସୁର ପ୍ରକୃତି ସବୁବେଳେ ତାଙ୍କର ବାହାରୁଥିଲା। ହେନ୍ତା ଲବନି, ସେ ଋଷି ମୁନି ମାନଙ୍କର ଯଜ୍ଞକେ ଭଗ୍ନ କଲେ। ଆର୍ ତାପରେ କେନ୍ତା ହେଇଛେ ଜାନିଛ? ଭଗ୍ନ କଲେ ଆର୍ ତାଙ୍କର୍ନୁ ପିଟା ମରା କରି କରି ତାହାଙ୍କୁ ଅନ୍ୟ ଅତ୍ୟାଚାର କରି କରି ରକ୍ତ କିମ୍ବା ବ୍ରହ୍ମ ମାଗଲେ। ବ୍ରହ୍ମ ଦାନ ଯେତେବେଳେ ମାଗିଛନ୍, ଆନିକରି ତାଙ୍କର ପୂଜା ସ୍ଥଳୀରେ ରଖିଲେ। ତାଙ୍କର ପୂଜା ସ୍ଥଳୀରେ ରଖିଲେ। ସେଇ ରକ୍ତ କିମ୍ବା ବ୍ରହ୍ମ ମାଗଲା ବେଲେ ଅନ୍ୟ ଅତ୍ୟାଚାର କରି କରି ଋଷି ମୁନି ମାନେ ଅଭିଶାପ ଦେଇଥିଲେ, ରେ ରାବଣ, ଇ ରକ୍ତ ଆର୍ ବ୍ରହ୍ମ ଯେନ୍ ନଉଛୁ, ଇଥିରୁ ଗୋଟିଏ ଶିଶୁ କନ୍ୟା ଜନ୍ମ ହେବା। ଆର୍ ତୋର ବଂଶ ସର୍ବନାଶ ହେବା କିମ୍ବା ତୋର ସୁବର୍ଣ୍ଣର ଲଙ୍କା ଧ୍ୱଂସ ହେବା ବୋଲିକରି କହିଥିଲେ। ଅଭିଶାପ ଦେଲେ। ଯେତେବେଲେ ଆନଲେ ଆର୍ ରଖିଥିଲେ, ମନ୍ଦୋଦରୀଙ୍କୁ କହିଥିଲେ ଯେ ପତ୍ନୀ, ଏଥିରେ ବିଷ ଅଛେ, ଆର୍ ନାଇଁ ଛୁଇଁବ ବୋଇଲେ। ହେଲେ ରାବଣର ଅନ୍ୟାୟ ଅତ୍ୟାଚାର ବଢ଼ି ବସଲା। ଯେତେବେଲେ ଫେର ପ୍ରାର୍ଥୀ କରା କରିଗଲା, ଆର୍ ଯେତେବେଲେ ସମସ୍ତଙ୍କୁ ହେନ୍ତା ଅନ୍ୟାୟ ଅତ୍ୟାଚାର କରି ବସଲା, ମନ୍ଦୋଦରୀ ଭାବଲେ, ଇଥିରେ ପରେ ବିଷ ଅଛେ, ଆର୍ ଇ ବିଷକେ ପିଇମି ଆର୍ ମରମି ବୋଇଲେ, ଜାନିଛ କି ନି? ଆର୍ ସେ ରକ୍ତ ଆର୍ ବ୍ରହ୍ମକେ ଯେତେବେଲେ ପିଇ ଦେଇଛନ୍, ୟାରେ ରାବଣ ତ ଘରେ ନାଇଁ ନ। ଲୁକେ କାଁ ବୋଲବେ? ସେମାନେ ଗର୍ଭବତୀ ଯେତେବେଲେ ହେଇଯାଇଛନ୍ ମନ୍ଦୋଦରୀ। କାଁ ବୋଇଲ, କାଁ ବୋଇଲ? ଯେତେବେଲେ ପିଇ ଦେଲେ ସେ ରକ୍ତ ବ୍ରହ୍ମକେ, ବିଷ ବୋଲିକରି ଗର୍ଭବତୀ ହେଇଗଲେ। ସତେ କେଁ? ଆଗୋ ମାମୁ, ମୁଇଁ ହେ ପୂଜା ଘରକେ ଡେଲି ଯାଉଥିଲି। କାଏଁ ଜାତ ଦିନେ ମୋର୍ ବାପା କେନ୍ ଦିନ ରାଗ ହେଲେ କି ରିସ୍ମି ହେଲେ, ହେ ପୂଜା ଘରେ ଲୁକୁଥିଲି ମୁଇଁ। ହଁ, ହଁ, ହଁ। ଆଲ୍ ମା ଯଦି ରିସ୍ମି ମାରିଥିଲେ, ବିଷ ଅଛେ ବୋଲି ଜାନିଥିଲି ବୋଇଲେ ପିଇ ଦେଇଥିଲେ, ମୁଇଁ ଗଲା ଗର୍ଭବତୀ ହେତି ଆଜି କାଁ ଗୋ? ଗଗା ପିଲା ହେଇଥିତା ରେ ମା। ଗଗା ପିଲା ବୋଲୁଛେ, ଗଗା ପିଲା ବୋଲୁଛେ। ଓଏ ଗୋ, ଏଡ଼କି ପିଲା ହେଇଥିତା ବୋଇଲେ। ଏଡ଼କି ପିଲା ବୋଲୁଛେ। ଏ ନନି, ନାଇଁ, ମୋର୍ ବାପ। ନନି ଲୋ, ତାରପରେ ଯେତେବେଲେ ଗର୍ଭବତୀ ହେଇଛନ୍, ଗୋଟିଏ ଶିଶୁ କନ୍ୟା ଜନ୍ମ ହେଲା, ସେ ତାକେ ମଞ୍ଜୁଷାଟେ ତିଆରି କଲେ। ଆର୍ ସେ ଫିର୍ ମଞ୍ଜୁଷାରେ ଫିର୍ ପେଲି ଦେଲେ। ସେ ମାନେ ସମୁଦ୍ର କୂଳରେ ଭସେଇ ଦେଲେ, କିମ୍ବା ଆର୍ ଗୁଟେ ବ୍ରହ୍ମ ବୈବର୍ତ୍ତ ପୁରାଣରେ ବି ଅଛେ ଲୋ ବନି। ସେଟା କେନ୍ତା କରିଛନ୍ ଫେର୍ ଜାନିଛ? ସେ ମଞ୍ଜୁଷାଟେ ତିଆରି କରି ନେଇ ଯାଇଛନ୍। ଆର୍ ସେମାନେ ଲୁକି କରି ନେଇକରି ଗୋଟିଏ ଜାଗାରେ ତୁପି ଦେଇଛନ୍। ତୁପି ଦେଇଛନ୍। ହଁ। ଯେତେବେଲେ ତୁପି ଦେଇଛନ୍, ଜନକ ରାଜା ଆଇଲେ ହଲ୍ ଧରବାର୍ ଲାଗି। ଦିନେ ମରୁଡ଼ି ହେଇଥିଲା। ହେଇଥିଲା, ମରୁଡ଼ି ହେଇଥିଲା। ହଁ, ମରୁଡ଼ି ହେଇଥିଲା। ଜାନିଛ କି ନି ଯେ ଜନକ ରାଜା ତାଙ୍କର ପ୍ରଜାମାନଙ୍କୁ ପାଳିତ କରବାର୍ ଲାଗି ନିଜେ ହଲ୍ ଫାନ୍ଦି ଆଇଥିଲେ। କାଁ ବୋଇଲ? ତାଙ୍କର ପ୍ରଜାମାନଙ୍କୁ ପାଳିତ କରବାର୍ ଲାଗି କିମ୍ବା ପାଲବାର୍ ଲାଗି ନିଜେ ହଲ୍ ଫାନ୍ଦି ଆଇଥିଲେ। ବୋଇଲେ ଋଷି ବି ହଲ୍ ଫାନ୍ଦି ଆଇଥିଲେ। କାଁ କରବ? ବୋଇଲେ ଖଜିଆ ଖୁଜିଥିଲେ କି ଅନଲ ବେଲ? କାଣା କରିଥିଲେ ଯେ କିଏ ଜାନିଛେ, ମୁଇଁ ନାଇଁ ଜାନି। ନନି ଲୋ, ତାପରେ ସେନୁ ସେ ନଙ୍ଗଲ ଗାରେ ପାଇଲେ, ଜାନିଛ କି ନି? ସେନୁ କେନ୍ତା ହେଇଛେ? ସେନୁ ତାପରେ ନେଲେ ମତେ ଲୋ ବନି। ଆର୍ କେନ୍ନା ପାଇଥିଲି ମୁଇଁ ତ୍ରେତୟା ଯୁଗରେ ଜାନିଛ? ଆର୍ ଜନକ ଘରେ ରଖିଲି ନାମ ଦେଲେ ସୀତା ବୋଲି। ଆର୍ ଜନକ ଘରେ ରଖିଲି ନାମ ଦେଲେ ଲକ୍ଷ୍ମୀ ବୋଲି। ମୁଇଁ ରାଧିକା। ହେ ମତେ ଡାକସ ରାଧା, ରାଧା ବୋଲି। ସତ୍ୟ ଯୁଗ ଗଲା, ତ୍ରେତୟା ଯୁଗ ଗଲା, ତାପରେ କେନ୍ ଯୁଗ ଆସବା? ତମର ବାପର ଯୁଗ? ବାପର ଯୁଗ ଅଛେ ବା। ହଁ? ବାପର ଯୁଗ କି ଦ୍ୱାପର ଯୁଗ? ହଁ ଗୋ। ହେଟା ଯେ ଦ୍ୱାପର, ଦ୍ୱାପର। ତାପରେ ଆସବା ଦ୍ୱାପର ଯୁଗ। ହଁ। ନାଇଁ କାଁ? ନନି ଲୋ। ତାପରେ ଆସବା ଦ୍ୱାପର ଯୁଗ। ହେଲେ ଦେଖ, ସତ୍ୟ ଯୁଗରେ ମତେ ତ ଅଲଗା କେ ଦେଇ, ବରୁଣ ରାଜାଙ୍କୁ ଦେଇଦେଲେ। ତ୍ରେତୟା ଯୁଗରେ ବି ମତେ ନେଲେ ତୁପି ଦେଲେ କିମ୍ବା ଉହ୍ଲେଇ ବି ଦେଇଛନ୍। ଦୁଃଖ ପାଇଲ। ସେଟା ବି ଟିକେ ଦୁଃଖ ପାଇଲି। ହେଲେ ଦ୍ୱାପର ଯୁଗରେ ମୁଇଁ ବେଶୀ ଦୁଃଖ ପାଇଥିଲି ବନି। ମାନେ ସତ୍ୟ ଯୁଗରେ ବି ଦୁଃଖ ପାଇଲ। ତ୍ରେତୟାରେ ଆର୍ ଟିକେ ଦୁଃଖ ପାଇଲ। ତାପରେ ଦ୍ୱାପର ଯୁଗେ ଆର୍ ଟିକେ ଦୁଃଖ ପାଇଲ। କେତେବେଲେ ନାଇଁ ହଉଥା? ହେନ୍ତା ନାଇଁ ଲୋ ବନି। ବଡ଼ା କଷ୍ଟ ମୁଇଁ ପାଇଛେ ଜାନିଛ କି ନି? ଦ୍ୱାପର ଯୁଗରେ କେନ୍ତା ହେଇଥିଲା ଜାନିଛ? ଅପରେସନ ହେଲେ ହେଇଯାଇଥିତ। କହି ଦଉଛେଁ ଶୁନ ନା, ହେଣା କଥା ନାଇଁ କହମା ପର ବିଲେଇ। ଆର୍ ଦ୍ୱାପରେ ସୁପକ ପିତା ଆର୍ ମୁଇଁ ତ ସୁପ୍ରଭା ଗର୍ଭ ସମ୍ଭୂତା ଲୋ ବନି, ସୁପ୍ରଭା ଗର୍ଭ ସମ୍ଭୂତା। ଆର୍ ଯମୁନାରେ ତେଲେ ମେଲି, ଆର୍ ମୁଇଁ ସେ ପଦ୍ମ ବନରେ ଲାଗିଲି ଲୋ ବନି, ବନରେ ଲାଗିଲି। ମାମୁଁ ଗୋ, ସେଇ ଦ୍ୱାପର ଯୁଗର କଥା ଇଟା। ମୋର୍ ମାତା ପିତା କିଏ ଥିଲେ ଜାନିଛ? ସୁପକ ଏବଂ ସୁପ୍ରଭା। ତାଙ୍କର ଗର୍ଭରୁ ଯେତେବେଲେ ଜନ୍ମ ହେଲି, ଆମେ 12ଟା କନ୍ୟା ଜନ୍ମ ହେଇଥିଲୁ, ମାନେ 12ଟା ଝିଅ। 12ଟା? ଧନ୍ୟ ତମର ମା ବାପାକେ ମୁଇଁ କୁଟି କୁଟି କରି ନମସ୍କାର। ତଥାସ୍ତୁ। ଆର୍ ଟିକେ ବିଲେଇ ହେଇଯାଅ। କାଣା ଗୋ? କାଣା ମଖଉଛ ଗୋ ମା ଇଟା? ପେଣ୍ଡ୍ରୋ ପ୍ଲସ୍। ନାଇଁ, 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 ନେସ୍କେୟାର ମାଖବେ। ଆମର ମ୍ୟାନେଜର ଏଥର ଆନି ଯାଇଛନ୍ ସେ। ଯେ ମାମୁଁ ଗୋ, ହେ ପେଣ୍ଡ୍ରୋ ପ୍ଲସ୍ ଆମର ନନୀଟା ଖାଲି ରାତିରେ କାମ ଦେସି, ସକାଲୁ ନାଇଁ କାମ ଦି। ନା ଲୋ ବହୁ, ଆମର ସକାଲୁ ହେ ତାର ପାୱାର କମି ଯାଏସି। ଆମର ମ୍ୟାନେଜର କେନ୍ତା ଯେତେବେଲେ ମତେ ମେଲି ଦେଲେ, ଯେତେବେଲେ ଉହ୍ଲେଇ ଦେଇଛନ୍, ମୁଇଁ ଭାସି ଭାସି କରି ଗନି, ଆର୍ ସେ ପଦ୍ମ ବନରେ ଯେତେବେଲେ ଲାଗିଛେ, ସେନୁ ମତେ କିଏ ନେଲେ ଆର୍ କେନ୍ ନାଁ ଦେଇଥିଲେ ଜାନିଛ? କିଏ ନେଲେ ଆର୍ କିଏ ଦେଲେ ଲୋ? କହିଦେମି ତ। ଆର୍ ଯମୁନାରେ ଦେଲେ ମେଲି, ଆର୍ ମୁଇଁ ସେ ପଦ୍ମ ବନରେ ଲାଗିଲି ଲୋ ବନି, ବନରେ ଲାଗିଲି। ଆର୍ ବୃଷଭାନୁ ନେଲା ମେଲି ନାମ ଦେଲେ। ଆର୍ ବୃଷଭାନୁ ନେଲେ ଧରି ନାମ ଦେଲେ ରାଧା ବୋଲି। ମୁଇଁ ରାଧିକା। ଏ ମତେ ଡାକସ ରାଧା, ରାଧା ବୋଲି। ହେନ୍ତା ନାଇଁ ହେବ। ମାମୁଁ ଘରେ ଖରାପ ଭାବବେ ଜାନିଛ କି ନି? ହେନ୍ତା ନାଇଁ ସେ। ସତ୍ୟ ଯୁଗ ଗଲା, ତ୍ରେତୟା ଯୁଗ ଗଲା, ଦ୍ୱାପର ଯୁଗ ବି ପଲେଇ ଗଲା, ତାରପରେ ଆସବା କଳି ଯୁଗ। ଆର୍ ମାମୁଁକେ ଦେମି ବଲି। ହେ ସୁରେଶ୍ୱରୀ ଦେମି, ନାହେଲେ ଇ ଗାଁର ଦେବା ଦେବୀ ଥି ଦେମି। ନାଇଁ, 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 ହେ ଭଲତା ତଲେ ନାହେଲେ ବ୍ରିଜ ତଲେ ଖା ଦେବୁ। ହେ ବ୍ରିଜ ତଲେ ଗୋ ମାମୁଁ, ନୂଆ ନୂଆ ମୁଡ୍ ମାଗଲେ ଯେନ୍ ବ୍ରିଜ ବନ୍ଧା ନାଇଁ ରହୁଥିସି, ଦେବତା ଯେନ୍ ମୁନୁଷ ମାଗସି, ହେନେ ମୁଡ୍ ଦିଆ ହେସି ଏନ୍ତା କାଟି କରି, ଜାନିଛ କି ନି? ଭଲତା ତଲେ ତ ମଙ୍ଗଳା ଦେବତା କରସନ୍। ହେନେ ମଙ୍ଗଳା ଦେବତା କରସନ୍। ହେ ନାଇଁ ଖା, ଖା। ହଁ। ହେନ୍ତା କାଏଁ? ନାଇଁ ସେ ନନି ଲୋ, ଆର୍ ଭୀମ ଭୋଇ କଳି ଯୁଗେ। ଆର୍ ମୋର୍ ତ ଜନ୍ମ ଜଟେ ସିଂହାନଗରେ ଗୋ ପିଲା, ଜନ୍ମ ଜଟେ ସିଂହାନଗରେ। ଆର୍ ଜନ୍ମ କବି ଗାଉତରେ। ଆର୍ ମୁଇଁ ସେ ନେପାଳ ମଠ ମଧ୍ୟରେ ଗୋ ପିଲା, ନେପାଳ ମଠ ମଧ୍ୟରେ। ମାମୁଁ ଗୋ। ମଠ ଥି? ସେଇ ନେପାଳ ମଠରେ ଯେତେବେଲେ ଅବତାର ହେବା। ବାବା ନି ହେବ। ଆଁ? ଯୋଗ ଛାଡ଼ବ ବାବା ନି ହେଇକରି। ହେନ୍ତା ବାବା ନି ବୋଲସନ୍। ବୋଇଲେ ମାମୁଁ ଘରେ ମାତା ହେବେ। ମାମୁଁ ମାତା ହେବେ ହେନ୍ତା ନାଇଁ ସେ ବନି। ଯେତେବେଲେ କଳି ଧ୍ୱଂସ ହେତେଲେ ଆସବା। 12 ହାତର ଖଣ୍ଡା ବୁଲବା, ଖଣ୍ଡା ଖର୍ପର ଧାରଣ କରି କରି କଳିକେ ଧ୍ୱଂସ କରାହେବା। ତାର ଟିକରାରେ ବାହାରଲା ନ ଏତ୍କି ବାହାରିଛେ, ଖାଲି ଫର୍ସା ବାହାରଲା ବେଲେ ଯିବା, କଳି ଯୁଗ ଶେଷ ହେବା। ତାର ପରେ ଯାଇକରି ସତ୍ୟ ଯୁଗ ଫିର୍ ଆସବା ଲେ ବନି। ନାଇଁ କାଁ? ମାମୁଁ ଗୋ, ହେଲେ ମୁଇଁ କେନ୍ତା କରମି ଜାନିଛ? କେନ୍ତା କରବ? ସେ ପ୍ରଭୁଙ୍କର ଅବତାର ନେଇକରି କହୁଛେ, ଆର୍ ଧ୍ୱଂସ ମୁଁ କରିବି କଳି ଲେଖେ ବିପିନ ଘାଲି ଘାଲି। ଆର୍ ଧ୍ୱଂସ ମୁଁ କରିବି କଳି ଲେଖେ ବିପିନ ଘାଲି ଘାଲି। ମୁଇଁ ରାଧିକା ରାଧା, ରାଧା ବୋଲି। ତମକୁ ମାନେ ମନ ନାଇଁ କରବାର, ଇଆଡ଼େ ଆସ। ଯେ ନନିଲେ, ମାମୁଁ ଘରକୁ କହ, ମୁଇଁ ତମର ସତ୍ୟ, ତ୍ରେତୟା, ଦ୍ୱାପର ଏବଂ କଳି କେନ୍ ଯୁଗରେ କେନ୍ ନାଁ ପାଇଥିଲି, କାହାର କାହାର ଗର୍ଭରୁ ଜନ୍ମ ହେଇଥିଲି, ଆର୍ କେନ୍ କେନେ ରହିଥିଲି, କେନ୍ ଯୁଗରେ ଯେ କହିଦେନି। ଆର୍ ମାମୁଁ ଘରକୁ କହ ଯେ ଆମକୁ କାଁ ନେଇ ଛାଡ଼ବେ ଲୋ ବନି। ସତେ କେଁ? ହଁ, ହଁ। ନା ଗୋ ମାମୁଁ ଗୋ। ରେ, ତମେ କେନ୍ତା ମୋର୍ ବଖୁକୁ ନା ପଚାଇ ନା କହିଦେଲେ। ହାୟ, ହାୟ। ହେଲେ ପୁନେ ଛାଡ଼ନା ବେଚି ମୁନ ଗୋ। ଏ, ନା ହେ ବାରେ ରେ, ପ୍ରମୋସନ ଟିକେ ହେଗା। ଅନ୍ଧାର ତିଆ କହୁଛନ ନି କହେ ତ। ହାୟ। ଏ ବହୁ, ଏ ଦେ ବବା ଡାକୁଛନ୍। ତମେ କେନ୍ତା ହାତ ନା ଛାଡ଼ି ଦେସ କି? କିଏ ଜାନଛେ? ତୋର କଣ ଦେଖ ବାହାର। ହଁ। କରି ଛାତି ମୁଇଁ ଲୀଲାବତୀ। ଆରେ ଲୀଲାବତୀ। ଆରେ ଅଜା ସାଙ୍ଗେ ନାଚବା ନାତି। ଆର୍ ଧକ୍ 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 ଧଡ଼କି ଯିବା ମୋର୍ କରି ଛାତି ମୁଇଁ ଶିଲାବତୀ। ଆରେ ଛାନିର୍ ଖପ ପଡ଼ବା ହିଟି। ହେ ମୁଇଁ ଜେନାରେ ଗଲେ ତମେ ଯାଅ ଡେଲି। ମତେ ସୁନ୍ଦିରି ଦେଖି ତମେ ଫସାବ ବୋଲି। ହେ ମୁଇଁ ହଁ କରୁଛେ ସୁଝାଇ ଦିଅ ଆମର লগର ପାତି, ପାତି, ପାତି। ଆଗୋ ହିରୋ, ହେ ମୋର ମୁରି ବାଲ ଧରା ପିଲା, ଘୁମରା ଧରି ଆବୁ ବରାତି। ଏ ଘୁସରା ମୁଡ଼ା। ହଏ ଗୋ ଘୁସରା ମୁଡ଼ା ରସିଆ ପିଲା ଗୋ, ଘୁମରା ଧରି ଆବୁ ବରାତି। ହେ ମାମୁଁ ଗୋ, ସତେ ଗୋ ପିଲା, ମତେ ହେତି ଲାଗି ଡର ଲାଗ୍ସି। ଆହା। ହେ ତୋର ଭୁଲା ଏକ ସୁରାର ହୋଇଥିସି। ହେ ମାମୁଁ ଗୋ, କାଁ ଜାନଛ କେଁ? ଆର୍ ଦୁଲୁ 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 ଦୁଲକୁ ଯିବା ଆମର ଗାଁର ପତି ଲୀଲାବତୀ। ହାୟ ରେ ହୋଦା ସାଙ୍ଗେ ନାଚବା ନାତି। ଧକ୍ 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 ଧଡ଼କି ଯିବା ମୋର କରି ଛାତି ମୁଇଁ ଲୀଲାବତୀ। ଆମର ଛାନି ଖପର ପଡ଼ବା ହିଟି। ହେ ମୁଇଁ ଜେନାରେ ଗଲେ ତମେ ଯାଅ ଡେଲି, ମତେ ସୁନ୍ଦିରି ଦେଖି ତମେ ଫସାବ ବୋଲି। ମୁଇଁ ଜେନାରେ ଗଲେ ତମେ ଯାଅ ଡେଲି, ମତେ ସୁନ୍ଦିରି ଦେଖି ତମେ ଫସାବ ବୋଲି। ମୁଇଁ ହଁ କରୁଛେ ସୁଝାଇ ଦିଅ ଆମର লগର ପାତି, ପାତି, ପାତି। ଏ ମୋର ଘୁସରା ମୁଡ଼ା ରସିଆ ପିଲା, ଘୁମରା ଧରି ଆବୁ ବରାତି। ହେ ମୋର କଲା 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 କଲାହାଣ୍ଡିଆ, ଘୁମରା ଧରି ଆବୁ ବରାତି। ହେ ମୋର କଲାହାଣ୍ଡିଆ ଧରା ପିଲା, ଡିଜେ ଧରି ଆବୁ ବରାତି। ହେ ମୋର ଘୁସରା ମୁଡ଼ା ଧରା ପିଲା, ଘୁମରା ଧରି ଆବୁ ବରାତି। ହେ ମାମୁଁ ଗୋ, କାଁ ଜାନଛ କେଁ? ଯେତେବେଲେ ହେ ବନ ଘାଟକେ ମୁଇଁ ଗାଧି ଯାଏସି। ହଁ, ହଁ। କେନ୍ଥିରେ ହଲଦୀ ନେସି ଜାନଛ? କେନ୍ଥିରେ? ହେ ମାମୁ ଗୋ, ଆ କାଚି ତ କାଚି, ନଡ଼ିଆ କାଚି ଧରି ମୋରେ ଗାଏ ଘାଟେ ହଲଦୀ ମଖା। ଏ ବାଛି ତ ବାଛି, ସେଦିନ ତକୁ ବାଛି ନେଇଛେ, ଯେବେ ପହଲି ଦେଖା। ଏ କାଚି ତ କାଚି, ନଡ଼ିଆ କାଚି ଧରି ମୋର ଗାଏ ଘାଟେ ହଲଦୀ ମଖା। ବାଛି ତ ବାଛି, ସେଦିନ ତକୁ ବାଛି ନେଇଛେ, ଯେବେ ପହଲି ଦେଖା। ମୁଇଁ ଯେନ୍ ଆଡ଼େ ଗଲେ ପଛେ ଯାଏସ ଡେଲି, ମତେ ଫସାବି ବୋଲି କେତେ ଜୁଗିଛ ଖାଲି। ମୁଇଁ ଯେନ୍ ଆଡ଼େ ଗଲେ ପଛେ ଯାଏସ ଖାଲି, ମତେ ଫସାବି ବୋଲି ତମେ ଜୁଗିଛ ଖାଲି। ମୁଇଁ କରୁଛେ ସୁଝାଇ ଦିଅ ଆମ লগର ବାତି, ବାତି, ବାତି। ଏ ମୋର ଘୁଷାମୁଡ଼ା ରଚା ପିଲା, କୁମରା ଆବୁ ବରାତି। ଏ ମୋର ଘୁଷାମୁଡ଼ା ଚୁଦୁରୁ ପିଲା, ଡିଜେ ଧରି ଆବୁ ବରାତି। ଏ ମୋର କଳା, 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 କଳା ହାଡ଼ିଆ, ଘୁମରା ଧରି ଆବୁ ବରାତି। ଏ ମୋର କଳା ହାଡ଼ିଆ ଧରା ପିଲା, ଘୁମୁରା ଧରି ଆବୁ ବରାତି।